ହାଇ ଫ୍ରେଣ୍ଡସ୍, ଜୁହାର। ଆପଣମାନକେ ସବକେ ମୋର୍ ଚ୍ୟାନେଲ୍କେ ଫେର୍ ସ୍ୱାଗତ କରୁଛେଁ। ତ ଇଟା ହଉଛେ ଦେଖୁନ୍ ଫ୍ରେଣ୍ଡସ୍, 24 ତାରିଖର ଭିଡ଼ିଓ। ଯିଏ ଯିଏ ବି ମୋର୍ ବ୍ଲଗ୍କେ ଦେଖସନ୍, ସେମାନେ ଜାନିଥିବେ, ଗଲା ଭିଡ଼ିଓରେ ମୁଇଁ ଗଲା ବ୍ଲଗ୍ରେ ଦେଖେଇଥିଲି ଅର୍ସା ବନାବାରଟା, ବେଲେ ଘରକେ ଆସବାର ଥିଲା। ଇହାଦେ ତ ଆମେ ସରେପାଲିରେ ଅଛୁଁ, ଆସି ସାରଲିନ। ଇଟା ବହୁତ ଲେଟ୍ରେ ମୁଇଁ ବ୍ଲଗ୍ ଦଉଛେଁ। ଭିଡ଼ିଓ ମାନେ ତ ସବୁ ବନେଇଛେଁ, ହେଲେ ଏଡ଼ିଟ୍ କରବାର୍ ଲାଗି, ଭଏସ୍ ଓଭର୍ କରବାର୍ ଲାଗି, ଛୁଆର୍ ଲାଗି ଟିକେ ଟାଇମ୍ ନାଇଁ ମିଲବାର୍ ବୋଲୁନ୍। ହେନ୍ତା ଏନ ଛୁଆ ହେଇଗଲେ, ଛୁଆ ପିଲା ହେଇଗଲେ ତ ହେନ୍ତା ହେସି। ସିଆଡ଼େ କେତେବେଲେ ଟାଇମ୍ କେନ୍ତା ପଲେଇ ଯାଏସି ଯେ ସୁର୍ ନାଇଁ ମିଲେ। ଇଟା ମାନେ ସବୁ କରବାର୍ ଲାଗି ଟାଇମ୍ ନାଇଁ ମିଲବାର୍। ତ ଭିଡ଼ିଓ ବନେଇ ବନେଇ ରଖିଛେଁ, ଆଜ୍ ଇଟା ଭଏସ୍ ଓଭର୍ କରୁଛେଁ ଆଉ ଦଉଛେଁ ଭିଡ଼ିଓଟା। ଇଟା 24 ତାରିଖର ଭିଡ଼ିଓ ଏ, ଯେନ୍ ଦିନ ଆମେ ବାହାରୁଥିଲୁ ବେଲେ ଇନିକି ଆଏବାର୍ ଲାଗି, ସରେଇପାଲିକେ ଆଏବାର୍ ଲାଗି। ତ ଦେଖୁନ୍, ଇଟା ବେଗ୍ ତ କେତେଟେ ଦେଖୁନ୍, ଗାଡ଼ି ଡିକି ପୁରା ଭରି ଯାଇଥିଲା, ଛଅଟା କି ସାତଟା ବେଗ୍ ପୁରା ଖାଲି। ହେତ୍କି ଦିନୁ ଏଇଥିଲି ଦେଖୁନ୍, ଇନ ଥିଲି। ଆଉ ଇହାଦେ ନିନି ଛୁଆରଟା ବି ତାର୍ ସାମାନ ପତର, କପଡ଼ା ଲତା ଫେର୍ ଅତକା ହେଇଛେ। ଯେନ୍ତା ହଉ, ଆମର୍ ତ ନେଇ ହେଲେ ବି ଯେତେ ଥର ହେଲେ ଆପଣମାନେ ଦେଖିଥିବେ ଯେତେ ତେତେ ବେଗ୍ କପଡ଼ା। ତ ଇହାଦେ ଜଣେ ତ ଏକ୍ସଟ୍ରା ହେଲାନ ଆମର୍ ନିନି, ବେଲେ ତାର୍ କପଡ଼ା ଲତା ସବୁ ଯାହା ଯାହା ଥିଲା ଫେର୍ ଅତକା ହେଇଛେ, ତାର୍ ସାମାନ ପତର ଯେନ୍ତା ହଉ ଅତକା ନାଇଁ ହେବା କେଁ। ଆଉ ସେ ଦାଦା ମଗେଇଥିଲା ଦୁଲି ଦୁଲା ସବୁ, ହେଟା ଜୁଗରା ଜୁଗରି ଇଟା ଚାଲିଛେ। ତ ଆମକେ ସକାଲେ ଆସବାର ଥିଲା, ବେଲେ ସକାଲେ ନାଇଁ ଆସି ଇଟା ଖାଇଲୁ ପିଇଲୁ, ଖାଇ ପିଇକିରି 2-2:30 ବଜେ ଇଟା ବାହାରୁଛୁଁ। ବେଲେ ଦାଦା ମାନେ କହେଲେ ବେଲେକର କଥା ଏ ତ, ଖାଇ ପିଇକିରି ଯିବ ଆରାମସେ ମଧାନେ ବାହାରି କରି ବେଲେ। ତ ଏଇଟା ଦେଖୁନ୍, ଜୁଗରା ଜୁଗରି ସବୁ ସରିଗଲା। ଆଉ ଅର୍ସା ପିଠା ପୁଠି ଜାଣା ଜାଣା ସବୁ ହେଟା ମୁରହି ମୁରହା ହେଟା ମୋର୍ ବୋହୁ ବାହାର କରୁଛନ୍। ଆଉ ଏଥିନେ ମତେ ଏନ୍ତା ଲାଗୁଥିଲା ଯେ ନାଇଁ କହନ, ଏଇଟା ଫେର୍ ଥରେ ମୋର୍ ବିଦାୟୀ। ମା ଘରୁ ଯେତେ ଥର ଆଏଲେ କିନି ପୁରା ହେତେ ଥର ଟୁକେଲର ସେ ଗୁହାସେନ୍ ବଟାଏ। ବାକି ଇ ଥରର୍ ଦୁଃଖଟା ଆପଣମାନେ ଜାନିପାରୁଥିବେ, ଯିଏ ଯିଏ ଦେଖସନ୍। ସଭେ ଅଛନ୍ ହେଲେ ମୋର୍ ମା ନାଇନ। ମତେ ଏନ୍ତା ଲାଗୁଥିଲା ଏଥର ଆଉଥିନି ଯେ କିନି, ଯାଏତି ନାଇଁ ଯାଏତି, କାହିଁ ଗଲା, କାଣା ହେଲା, କେନ୍ତା, ପୁରା ସେ ଗୁଟେ ଲାଗ୍ସି କିନି, ପୁରା କାଣା ହଜେଇ ଦେଇଛେଁ, କେନ୍ତା କର୍ମି, କାଣା କର୍ମି, ମତେ ହେନ୍ତା ଲାଗି ଯାଉଥିଲା ପୁରା। ଆଉ ଦେଖୁନ୍, ଏକରେ ଫେର୍ ଛୁଆ ଗୁଟେ ହେତ୍କି ଦିନ ରହିଯାଇଥିଲା ବେଲେ ସମସ୍ତେ ଯେନ୍ତା ହଉ, ସେ ଛୁଆର ଲାଗି ଟିକେ ମନ୍ ଭୁଲି ଯାଉଥିଲା। ସମସ୍ତେ ଆସିକରି ଇଆଡ଼ୁ ଆସିକରି ସିଆଡ଼ୁ ଆସିକରି ଦେଖୁଥିଲେ। ମୋର୍ ବାପା, ଛୁଆମାନେ, ଫେର୍ ଦାଦାମାନେ, ସମସ୍ତେ ଆମର୍ ନିନି ଛୁଆର ଲାଗି ଖୁସ୍ ଥିଲେ, ଦୁଃଖରେ ବି ଖୁସ୍ ଥିଲେ, ବାକି ଟେନ ହେନ୍ତା ବଲୁନ୍, ମୋର୍ ଲାଗି ବୋଲିକରି, ଛୁଆର୍ ଲାଗି ବୋଲିକରି। ତ ଆଜକା ମୁଇଁ ଇଟା ପଲେଇ ଯିମୁ ଆମେ ବେଲେ, ଇମାନେ ବି ଆଇଲେ। ଆଉ ଦେଖୁନ୍, 20-22 ଦିନ, ହଁ, ହେନ୍ତା ମାସେ ପାଖ୍କେ ରହିଛନ୍ ବେଲେ, ତିନ୍ ତିନ୍ ଜଣଟେ ଯଦି ବି ବାହାରି ଯିମୁ ଘରୁ, 6-6 ମାସଟେ ରହେଲା ବାଦ୍ ବେଲେ କେନ୍ତା ଲାଗ୍ବା ଭାବି ଦେଖୁନ୍। ତ 2 ଦିନ 4 ଦିନ ରହେଲେ ତ କେନ୍ତା ଲାଗିଯାଉଛେ, ଆର୍ 6 ମାସ୍ ବାଦ୍ ଯିମି ବେଲେ କେନ୍ତା ଲାଗ୍ବା। ତ ଏଇଟା ସମସ୍ତଙ୍କର୍ ନ ଭେଟ୍ ଘାଟ୍ ପଡ଼ିକରି ମୁଇଁ ଏତେ କାନ୍ଦଲି କିନି ଘର୍ ଭିତରେ ପୁରା, ମତେ ପୁରା ରଡ଼ି ରଡ଼ି କାନ୍ଦ ବାଗି ଲାଗୁଥିଲା, ଜୋର୍ ଜୋର୍ ସେ କାନ୍ଦଲି ବି ଘରେ। ଆଉ ଏଇଟା କାଁ କରବା, ନି ଗଲେ ତ ନି ଚଲେ, ଦିନେ ନା ଦିନେ ତ ଯିବାର୍ ପଡ଼ବା, ଯେନ୍ତା ବି ହଉ। ଆରେ। ଦେ, ଦେ, ଦେ। ଏ ଡୁଗୁ, ଆରେ। ନେ ବୋଲଛି। କେନ୍ତା? ହଁ, ହଁ, ହେଲା, ହେଲା। ସ୍କାଏ କଲର୍ ଦେଖ କେନ୍ତା। ଚଲା, ଚଲା। ନାଇଁ, ନାଇଁ, ହେନ୍ତା ନାଇଁ। ହେଲା, ଆସ। ଏଠିକୁ ପଳେଇ ଆ। ଇଆଡ଼େ ଆ। ଜୁହାର କର। ଜୁହାର କଲୁ। ହଁ? ଦେ ଦେ, ଯା। ହାତ ଦେ, ହାତ ଦେ, ହାତ ଦେ। ହେଠ ଦେ, ହେଠ ଦେ, ହେଠ ଦେ। ଦେ ଦେ, ଯା। ଦେ ଦେ, ଦେ ଦେ। ଦେ ଦେ। ହଁ, ଆଚ୍ଛା, ଦେ ଦେ। ଇଆଡ଼େ, ଇଆଡ଼େ। ଏ ନିନି। ଆରେ, ଟିକେ ଫୋନ୍। ମାଟି ମାଟି ଲାଗୁଛେ ବୋଲଛେ। ମାଟି ମାଟି ଲାଗୁଛେ। ମାଟି ଲାଗୁଛେ। ବାହାରେ ରଖିଛନ୍। ଟାଟା ନିନି। ଟାଟା। ଟାଟା ନିନି। ଟାଟା। ଟାଟା। ଟାଟା ବୋଲଛି। ମାମୁ ଟାଟା। ମାମୁ ଟାଟା। ଟାଟା, ଟାଟା। ତ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ସରାଇପାଲି ପାସ୍ ପାସ୍ ପହଞ୍ଚିଲା ବେଲର୍ ଭିଡିଓ ଏ। ପାସ୍ ପାସ୍ କାଣା, ପଲେଇ ଆସିଥିଲୁ ନ। ଲୋକମରା ଯେନ୍ତା ଆଇଲୁ କି ମୋର୍ ତ ବିମାରୀ ଏଟା କେଭେ ନି ଯାଏ, ଉଲ୍ଟି ହେଲା ହିଁ ହେଲା। ତ ଆଜ୍ଞାକେ ଏଇଟା ଧରେଇ ଦେଇଛେଁ ନିନିକେ। ଆଉ ପବନ ଇଆଡ଼ୁ ସିଆଡ଼ୁ ବାଜୁଥିଲା ଗାଡ଼ିଥି, ତ ହେତର ଲାଗି ହେତି ଧରିଛନ୍। ଆଉ ଏଇଟା ପୁରା ଘର୍ ପାଖ୍କେ ଆଇଲୁ କି ନିନିକେ କପଡ଼ା ଚେଞ୍ଜ କରିଦେଇଛୁଁ। କାନ୍କେ ଚେପି। ସେଟା ପିନ୍ଧିଥିଲା, ହେନୁ ପିନ୍ଧିଥିଲେ ଖିଚପିଚି ଥିତା, ହେତର ଲାଗି ଏଟାକେ ପିନ୍ଧେଇ ଦେଲୁ। ତ ବାକିଟା ଯେନ୍ଟା ଜାଣା ହେଲା, ଘରକେ କେନ୍ତା ଆଇଲୁ, କାଣା ହେଲା, ସେଟା ମୁଇଁ ନେକ୍ସଟ ଭିଡିଓରେ ଆପଣମାନକେ ବତାମି। ତ ଇନୁ ଭିଡିଓକେ ଏଣ୍ଡ କରୁଛେଁ। ଭଲ୍ ଲାଗଲା ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଲାଇକ୍ କରବେ। ବାଏ।